ଆଜିର ଭିଡିଓରେ ଆମେ ଜାନମା ଜମି ପଟ୍ଟା ଚେକ୍ କରବାଟା। ଦେଖୁନ୍, ଓଡ଼ିଶାର ଯେକୌଣସି ଗାଁରେ ବି, ଯେନ୍ ଗାଁରେ ବି ଆପଣଙ୍କର ପଟ୍ଟା ଅଛେ ବୋଇଲେ ଆପଣ ନିଜେ ମୋବାଇଲରେ ସାଙ୍ଗେ ସାଙ୍ଗେ ଚେକ୍ କରିପାରବେ କି ଆପଣଙ୍କର କେତେ ଏରିଆ ଅଛେ, କାଣା ସବୁ ଜାନିପାରବେ। ତ କେନ୍ତା କରି ଇଟା ଚେକ୍ କରବେ? ଦେଖୁନ୍, ଇଟାକେ ଆମେ ନେଟ୍ ପାର୍ଚା ବି କହେସୁଁ। ନେଟ୍ ପାର୍ଚା ଯେନ୍ଟା କି ଦରକାର ପଡ଼ସି ସବୁ ଜାଗାରେ। ଏଛେନ୍ ଆପଣ ଇନ୍ସୁରାନ୍ସ କରବେ, ଇନ୍ସୁରାନ୍ସ ଟାଇମରେ ବି ଆପଣକେ ନେଟ୍ ପଟ୍ଟା କାଢ଼ବାର୍ ନାଇଁ ପଡ଼ବା। କାଏଁ ପୁରୁଣା ପଟ୍ଟା ଯେନ୍ ଥିସି, ସେନୁ କେତେ ଯଦି ଆପଣ ବିକି ଦେଇଛନ୍ କି କଟି ଯାଇଛେ ବୋଇଲେ ସେଟା ପୁରୁଣା ପଟ୍ଟାରେ ତ ସେଟା ଏକା ରହେବା। ଯେନ୍ ପ୍ଲଟ୍‌କେ ଆପଣ ବିକ୍ରି କରିଥିବେ, ରେଜିଷ୍ଟ୍ରି କରିଥିବେ, ଅଲଗା କାରଣ ବିକିଥିବେ, ସେଟା ଆପଣଙ୍କର ଯେନ୍ ପୁରୁଣା ଅରିଜିନାଲ ପଟ୍ଟା ଥିବା ସେନୁ ତ ନାଇଁ କଟେ, ନେଟ୍ ପଟ୍ଟାରେ କିନ୍ତୁ ସେଟା କଟି କରି ଆସବା, ଯାର ଦ୍ୱାରା କି ଆପଣକେ ସୁବିଧା ହେବା। ଆପଣଙ୍କର ଯଦି 5 ଏକର ଅଛେ, ମନେକର 1 ଏକର ବିକା ହେଇଛେ ବୋଇଲେ ପୁରୁଣା ପଟ୍ଟାରେ ଆପଣଙ୍କର 5 ଏକର ଏକା ଦେଖାବା, କିନ୍ତୁ ନେଟ୍ ପଟ୍ଟା ଆପଣ କାଢ଼ଲେ ବୋଇଲେ ଯେନ୍ କଟି କରି 4 ଏକର ଥିବା, ସେ 4 ଏକର ହିଁ ଦେଖାବା। ତ ସେଟା ଆପଣ ଯେନ୍ ବି ଦେବେ ବୋଇଲେ ସେଟା ଭ୍ୟାଲିଡ ରହେସି, ଆଉ ପୁରୁଣା ପଟ୍ଟା ଜେରକ୍ସ କରି ଦେବେ ବୋଇଲେ ସେଟା ନାଇଁ କାମ କରେ, ଯେନ୍ଟା କି ଏକ୍ସଟ୍ରା ଗୋଟେ ପ୍ଲଟ୍ ରହେସି। ତ ଇଟା ଆପଣ କେନ୍ତା କରି ନିଜେ ମୋବାଇଲରେ ବି କରିପାରବେ, ସେ ବାବଦରେ ଜାନମା। ତ ପହଲା କାଁ କରବେ? ଦେଖୁନ୍, ବହୁତ ସିମ୍ପଲ ଅଛେ। ଗୁଗଲ ବ୍ରାଉଜରକେ ଓପନ କରିଦେବେ, ଭୁଲେଖ ଓଡ଼ିଶା ଯେନ୍ଟା ଅଛେ ଲେଖିକରି ସର୍ଚ୍ଚ କରିଦେବେ। ତାରପରେ ଦେଖୁନ୍, ଇ ଭଳିଆ ଗୋଟେ ପେଜ ଆସବା, ଭୁଲେଖ ଓଡ଼ିଶା ଲେଖା ହେଇଛେ। ଦେଖୁନ୍, ଉପରେ ଉପରେ ଇନ ଫେର୍ ଥରେ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଭୁଲେଖ Land Records Web Portal of Odisha, ଓଡ଼ିଶାର ଭୁଲେଖ ପୋର୍ଟାଲ ଏଟା, ଓଡ଼ିଶାର ଯେନ୍ ଜମି ପଟ୍ଟା ଦେଖବାର ପୋର୍ଟାଲ ହଉଛେ ଇଟା। ଇନ ଦେଖୁନ୍, ଆପଣ ଦେଖିପାରୁଥିବେ ନମ୍ବର ଅଫ ଡିଷ୍ଟ୍ରିକ୍ଟ, 30ଟା ଡିଷ୍ଟ୍ରିକ୍ଟର ପୁରା ସବୁ ଖାତା ଇନ ପାଇବେ, ସବୁ ପଟ୍ଟା ପର୍ଚା ଡିଟେଲ୍ସଟା ପାଇବେ। ତହସିଲ ଦେଖୁନ୍, ଆମର ଓଡ଼ିଶାରେ 317ଟା ଅଛେ, ସବୁ ଦେଖୁଛେ। RI circle ଏତ୍କିଟା ଅଛେ, ଆର୍ ଭିଲେଜ ଏତ୍କିଟା ଅଛେ, ଏତ୍କିଟା ଗାଁର ଟୋଟାଲ ଖାତା ଆପଣ ଦେଖିପାରବେ। ତ ଏଇଟା କେନ୍ତା ଦେଖବେ? ଦେଖୁନ୍, ପହଲା ଯେନ୍ଟା ଅଛେ ଡିଷ୍ଟ୍ରିକ୍ଟ, ଡିଷ୍ଟ୍ରିକ୍ଟ ଆପଣ ସିଲେକ୍ଟ କରିଦେବେ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ସେଟା। ତାରପରେ ଦେଖୁନ୍, ତହସିଲ ଅଫିସ ସିଲେକ୍ଟ କରବାର୍ ଲାଗି ପଡ଼ବା। ତାରପରେ ଭିଲେଜ, ଆପଣଙ୍କର କେନ୍ ଗାଁରେ ଜମିନ ଅଛି, କେନ୍ ଗାଁ ମୌଜାରେ ଜମିନ ଅଛି, ସେ ଗାଁ ସିଲେକ୍ଟ କରବାର୍ ଲାଗି ପଡ଼ବା। ଦେଖୁନ୍, ଆପଣ ସିରିଆଲି ଦେଖବାର୍ ଲାଗି ପାଇବେ, ଅ ରୁ ନେଇକରି ପୁରା କ୍ଷ ତକ୍, ଇ ହିସାବେ ଏକା ଆପଣକେ ମିଲିଯିବା। ଖୁଜବାର୍ ଲାଗି ବହୁତ ସହଜ, ଆପଣଙ୍କର ଗାଁ ନାଁ ହିସାବେ ଆରାମସେ ଜଲ୍ଦି କରି ଖୁଜି ପାରବେ। ତ ତାରପରେ ଦେଖୁନ୍, ଆପଣଙ୍କର ଗାଁ ନାଁ ଦେଲା ପରେ RI circle ଯେନ୍ଟା ଅଟୋମେଟିକ ନେଇଯିବା। ଆର୍ ଇଆଡ଼େ ଦେଖୁନ୍, ତିନଟା ଅପସନ୍ ଦେଖାବା, ଯେନ୍ଟା କି ଖତିଆନ ଗୁଟେ, ପ୍ଲଟ୍ ଗୁଟେ, ଟେନେଣ୍ଟ ଗୁଟେ। ବୋଇଲେ ଆପଣ ଖାତା ନମ୍ବର ଦେଇକରି ବି ଚେକ୍ କରିପାରବେ, ଯଦି ଖାତା ନମ୍ବର ଜାଣିଥିବେ। ନାଇଁ ଜାଣିଥିଲେ ପ୍ଲଟ୍ ନମ୍ବର ଦେଇକରି ବି ଚେକ୍ କରିପାରବେ, ଯଦି ପ୍ଲଟ୍ ନମ୍ବର ଜାଣିଥିବେ। ଆର୍ ଯଦି ଦୁଇଟା ହିଁ ନାଇଁ ଜାନି ଆପଣ, ବୋଇଲେ ଟେନେଣ୍ଟ। ଟେନେଣ୍ଟ ବୋଇଲେ ହେଲା ସେ ଲୋକର ନାଁ, କାର ନାଁରେ ପଟ୍ଟା ଅଛି ସେଟା ଜାଣିଥିଲେ ବୋଇଲେ ସେ ନାଁରେ ବି ଆପଣ ଚେକ୍ କରିପାରବେ। ଆର୍ ନାଁରେ ଖୁଜବାଟା ବି ବହୁତ ସିମ୍ପଲ, ଯେନ୍ଟା କି ଦେଖୁନ୍, ଇଟା ବି ପୁରା ସିରିଆଲି ଦେଇଛେ, ଅ ରୁ ପୁରା କ୍ଷ ତକ୍। ଆପଣଙ୍କର ଯେନ୍ ଟାଇଟେଲ ଥିବା ନାଇଁ କି, ସେ ଟାଇଟେଲ ପହଲା ଦେଇଛେ, ଟାଇଟେଲର ହିସାବେ ଆପଣ ଖୁଜି ପାରବେ ଏଇଟାକେ, ବହୁତ ସିମ୍ପଲ। ତାରପରେ ଦେଖୁନ୍, ଯେନ୍ଟା ଆପଣଙ୍କର ନାଁ ପାଇଲେ ବୋଇଲେ ଇନ କ୍ଲିକ୍ କରିଦେବେ ଆର୍ ଭ୍ୟୁ ROR ରେ କ୍ଲିକ୍ କରିଦେବେ। ଭ୍ୟୁ ROR ରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ପାର୍ଚାଟା ଶୋ ହେଇଯିବା, ନାଁ ଦେଖେଇଦେବା, ହେଲା, ପିତାର ନାଁ ଦେଖାବା, ଜାତି ଦେଖାବା, ବାସସ୍ଥାନ ଦେଖାବା, ସବୁ ଜିନିଷ ଶୋ ହେଇଯିବା। ତ ଏଟାକେ ଆପଣ ପ୍ରିଣ୍ଟ ଆଉଟ କରି କରି ଯେନ୍ନ ଦେବାର ଥିବା ଆରାମସେ ଦି ପାରବେ। ତାରପରେ ଆର୍ ଗୁଟେ ପେଜ ତଲେ ଦେଖୁନ୍, ତାର ବ୍ୟାକ୍ ସାଇଡ୍ ତଲେ ଦେଖାବା, ଯେନ୍ନ କି ଆପଣଙ୍କର ପ୍ଲଟ୍ ନମ୍ବର ରହେବା, କିସମ ରହେବା, କି ଆପଣଙ୍କର କାଣା ଘରବାରି କି ବାହାଲ କି ବେର୍ନା ଏଟା ରହେବା। ତାରପରେ ଦେଖୁନ୍, ଏରିଆ କେତେ ଡିସମିଲ ଜାଗା ଅଛି, କେତେ ଏକର ଜାଗା ଅଛି, ଏଟା ଦେଖାବା। ଟୋଟାଲ ବି ତଲେ ଦେଖୁନ୍, କେତେଟା ପ୍ଲଟ୍, କେତେ ଜାଗା ଟୋଟାଲ ଦେଖାବା। ତ ଇନ ଦେଖୁନ୍, ଆର୍ ଗୁଟେ ଅପସନ୍ ଦେଇଛେ ପ୍ରିଣ୍ଟ। ପ୍ରିଣ୍ଟକେ ଯାଇକରି ଆପଣ ଏଟାକେ ପ୍ରିଣ୍ଟ କରି ପାରବେ, ସେଭ୍ କରି ବି ପାରବେ। ତାପରେ ପେ ଲ୍ୟାଣ୍ଡ ରେଭିନ୍ୟୁ ଗୁଟେ ବି ଦେଖାସି। ଦେଖୁନ୍, ଇନକେ ଯାଇକରି ଆପଣ ମାଲଗୁଜାରୀ ବି ବାନ୍ଧି ପାରବେ ଇନୁ ବି। ହେଲା, ଇତାର ଭିଡିଓ ବି ଅଲରେଡି ମୁଇଁ ବନେଇଛେ ଚ୍ୟାନେଲରେ, ଫେର୍ ଥରେ ବନାମି। ଇତାର ଭିଡିଓ ମୁଇଁ ଅଲରେଡି ବନେଇଛେ, ଚ୍ୟାନେଲରେ ଅଛେ, ଆପଣ ଯାଇକରି ଦେଖି ପାରବେ କି ମାଲଗୁଜାରୀ କେନ୍ତା କରି ବାନ୍ଧି ପାରବେ ଆପଣ ନିଜରଟା ନିଜେ, ସେ ବାବଦରେ ବି ଜାଣି ପାରବେ। ତ ଇଟା ହଉଛେ ପ୍ରୋସିଜର ଜମି ପଟ୍ଟା ଚେକ୍ କରବାରଟା। ଆପଣ ନିଜେ ନିଜରଟା ଆରାମସେ ଚେକ୍ କରି ପାରବେ ମୋବାଇଲରୁ, କେନ୍ସି ଜାଗାକେ ଯିବାର ଦରକାର ନାଇଁ ପଡ଼େ। ଆପଣଙ୍କର ଯେନ୍ ଗାଁରେ ବି ପଟ୍ଟା ଥାଉ, ଆପଣ ଆରାମସେ ଦେଖି ପାରବେ। ଭିଡିଓରୁ କିଛି ଶିଖବାର୍ ଲାଗି ମିଲିଥିବା ବୋଇଲେ ଭିଡିଓକେ ସେୟାର କରିଦେବେ। ଆର୍ ଇ ଭଳିଆ ଭିଡିଓ ମାନେ ସବୁବେଲେ ଦେଖବାର୍ ଲାଗି ହେଲେ ଚ୍ୟାନେଲକେ ସବସ୍କ୍ରାଇବ କରିକି ରଖିଥିବେ। ଧନ୍ୟବାଦ।